ନମସ୍କାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆରୁ ଇଟା ଜାନିଛ, ଇଟା ହଉଛେ ଆଚାର୍, ଆମ୍ ଆଚାର୍, ତେତେଲ୍ ଅଛେ, ଆମ୍ ଅଛେ। ଆର୍ ଇଟା କେନ୍ତା ବନେଇଥିଲେ ଯେ, ଚାଲ ମୁଇଁ ତମକେ ଦେଖାମି। ଆର୍ ଆଗଲି ଟିକେ ଟେଷ୍ଟ କରସି, କେନ୍ତା ଲାଗୁଛେ ଯେ। କେ କେ ଖାଇବ ବେଲେ କମେଣ୍ଟରେ ଜଣାବ, ମୁଇଁ ପଠେଇଦେମି। ତ ଚାଲ ମୁଇଁ ଦେଖାମି କେନ୍ତା କରି ବନେଇଥିଲେ। ହଁ। ତେଲ୍ କଡ଼କଡ଼ି ଲାଗେ ମସଲା ଭାଜି ଦେନ। ମସଲା ଭାଜି ସାରିଲାକେ ମସଲା ପାଗ୍ ହେଲାକେ ନୁନ୍ ନୁନା ଦେଇଥିନୁ ନା, ମସଲା ପାଗ୍ ହେଲାକେ ପାନି ଦେନୁ, ପାନି ଦେଇ ଗୁର୍ ବସାନୁ। ହଁ, ଏଟା ଗୁର୍ ବସା ହେଇଛେ ତାହେଲେ ଦେଖ। ଏଟା ମସଲା ସନା ହେଇକି ଥୁଆ ହେଇଛେ। ଏଟା ପାଗା ହେବା। ଏଟା ପାର୍ବତୀ ରୋଡଟା। କାଁ କାଁଟା ସାନିଛୁ ତୁଇ? ସେଠି ବି ସବୁଟା ଦିଆ ହେଇଛି। ପାର୍ବତୀଟା ଘାଣ୍ଟୁଛେ ଗୁଡ଼କେ, ଇତି ପାଗବେ ଆମୁଲ୍ ଆର୍ ତେତେଲ୍। କେ ଖାଇବ? ମୁନଗା ଆଚାର୍। ମୁନଗା ଦେଇଛ କେଁ ଗୋ? ମୁନଗା ବି ଥିଲା, ଆଗରେ ବନାଲାଟେ, ସେଟା ବି ଦେନି। ଏଟା ସାନି ସୁନା କରି ରଖିଛେ, ଜିରା ମସଲା, ଲେସୁନ୍ ଲୁସୁନା କାଁ କାଣା ଦେଇଛେ ଯେ ମାଇତି ବି। ସେଠି ବି ସବୁଟା ଦିଆହେଇଛେ ନା, ଲେସୁନ୍, ସୋରଷୋ, ଜିରା ମସଲା, ତେଲ୍। ହେଲା ନାଇଁ? ବଦର ଦେଖୁଛନ୍। ହେଲା କି ନି ହେବାର୍ ତାରି? ନି ହେବା। ନା, ଟିକେ ହେବା ନା। ଏତ୍କି। ଏଟା ହେଇ ଆସଲା ନା। ଥାଲି ତିନି ଲଗା ନା। ଏ ସୁପର ଗାଡ଼ି ତ ଧରଲୁ ଆର୍ ଗଲୁ ରେ ହେବା। ସୁପର ଗାଡ଼ି ତ ଧରଲୁ ଆର୍ ଗଲୁ। ଏ ଚାବି ନି ନେ। ଥୁ, ଚାବି ଥୁ। ଚାବି ଥୁ। ବଢ଼ିଆ ଦିଶୁଛି ରେ। ଆମର୍ ପାର୍ବତୀ ଆଚାର୍ ଧରଲା ରହେଲା ନା। ଧର, ଚାମୁଚ ଆନିଥି ଦଉନି। ଚାମୁଚ ନି ଆନି। ଆର୍ ଇଟା ଲାଗି ପଡ଼ିଛନ୍ ଖାଇବାର୍ ଲାଗି। କେ କେ ଖାଇବ ତେତେଲ୍ ଆଚାର୍? ଖା, ଖ ରେ ଖ। କେନ୍ତା ଲାଗୁଛେ ନିହା? ଭଲ୍ ଲାଗୁଛେ। ମଜା ଫୁଲ୍ ଲାଗୁଛେ। ତତେ କେନ୍ତା ଲାଗୁଛେ? ତୋର୍ ମା ବନେଇଛେ ପରେ କେନ୍ତା ଲାଗୁଛେ କହ ତ? ଏ ଘନ। କହ, କେନ୍ତା ଲାଗୁଛେ? ହେଁ? ଭଲ୍ ଲାଗୁଛେ ବଲ୍। ଭଲ୍ ଲାଗୁଛେ ବଲ୍। ଭଲ୍ ଲାଗୁଛେ ବଲ୍। ଭଲ୍। ଇଟା ହଉଛେ 3 ବଜାର ଭିଡିଓ, ଯେନ୍କି ସଭେ ଯାଇଛନ୍ ଖେତ୍ ଖଲାକେ, ତ ଆସ୍ଲେ ଚା ପାଏନ୍ ପିଇସନ୍। ତ ଇଟା ମଡ଼ିଆ ଗୁଣ୍ଡ ଟିକେ ଆର୍ ଅଟା ଗୁଣ୍ଡ ଆରୁ ଚିନି ନୁନ୍ ଟିକେ ଦେନି, ଆରୁ ଇଥି ନିକେ ମୁଇଁ ଟିକେ ଘାଣ୍ଟୁଛେଁ ଚକଲି ବନାବାର୍ ଲାଗି। ଇହାଦେ ତ ବର୍ଷା ହେଇଗଲାନ, ଅଧା ଟିଆ ଗୁଣ୍ଡ ଥିଲା, ତାଲି ଆମ ଘରେ ମଡ଼ିଆ ଗୁଣ୍ଡ, ତ ଚକଲି କରିଦେତୁ ଯେ ଖାଏତୁ କି ନି ବୋଲିକରି କହିଲେ ଯେ 2-3 ଦିନ କହୁଥିଲେ ନ ଯେ ମୁଇଁ ନି ବନାବାର୍, ବନାବାର୍ ଲାଗି ବି କଧରା ଲାଗିଯାଏସି। ତ ଆଜ୍ ନିକେ ଯାଇଛନ୍ କହିକରି ବେଲେ ବନେଇ ଦେସି ବଇନି। ଆରୁ ଇଟା ଏନ୍ତା ରୁକି ରୁକି ଦେଇକରି ନିକେ ଟିକେ ଟିକେ ପାତଲ୍ ପାତଲ୍ କରି କରିଦେସି ବଇନି, ମୁଟା ଥିଲେ ଟିକେ ଅଲଗା ଲାଗ୍ବା, ଭଲ୍ ନି ଲାଗେ ନା। ଇନ ମୁଇଁ ରୁକି ରୁକି ଦଉଛେଁ ଆରୁ ବଢ଼ିଆ ହଉଛେ, ହେଲେ ମଡ଼ିଆ ପିଠା ଆର୍ କେଁ କଲିଆ କଲିଆ ଦିଶୁଛେ। ଅବକା ମଡ଼ିଆ ଗୁଣ୍ଡ ଦେଲେ ଫାଟି ଫାଟି ଦେସି, ଚକଲି ନି ଲେହେଟେନ, ତ ମୁଇଁ ଏଥି ଅଟା ଗୁଣ୍ଡ ଟିକେ ଦେଇଛେଁ ତ ବଢ଼ିଆ ହଉଛେ। ଏନ୍ତା ରୁକି ରୁକି ଦେଇକରି ବନେଇ ଦଉଛେଁ, ହଉଛେ, ବଢ଼ିଆ ହଉଛେ ନ। ଆରୁ ଇଆଡ଼େ ବି ଆସ୍ଲେ ନ ତ ମୁଇଁ ନେଇ ଦେସି ଚାହା। ଚାହା ସଙ୍ଗେ ସଙ୍ଗେ ମଡ଼ିଆ ପିଠା। ତ ଖାଏବ କିଏ ତ ଆସ, ଖାଇ ଆସ। ଛତି ଆନିଛ? ଏଇଟା ତ ଭିଜ୍ ଗଲା। ଖେତର୍ନୁ ଆସିଗଲା ଛତି, ତ ବଡ଼୍ ବଡ଼୍ ଛତି ତ ନି ଫୁଟବାର୍, ହେଲେ ନିକେ ଇ ସଲା ଛୋଟ୍ ଛୋଟ୍ ଛତି ଫୁଟିଛେ, ତ ଆମେ ଏଟାକେ ଖୁଦ୍ ଛତି ବୋଲିକରି କହେସୁଁ, ଭଲ୍ ଲାଗ୍ସି। ଏଟା ହଉଛେ 6:30 ହେଲାନ। ଆରୁ ଆମେ ଇନ ପାର୍ଟି କରମୁ। କେ କେ ଖାଏବ ମଡ଼ିଆ ପିଠା କହ ତ? ମଡ଼ିଆ ପିଠା ଖୁବ୍ ଭଲ୍ ଲାଗୁଛେ, ମଡ଼ିଆ ପିଠା। ହେନ୍ତା କେଁ, ଭଲ୍ ଲାଗୁଛେ? କାଲକେ ବି ଆର୍ ବନାବୁ ଗୋ ମା, ମଡ଼ିଆ ପିଠା ଖୁବ୍ ଭଲ୍ ଲାଗୁଛେ। ତିନ୍ ଲୋକ୍ ଥିମୁ। କେତେ ଲୋକ୍ ଆଛ? ପାର୍ଟି ହଉଛେ ପରେ। Party, party. ମଡ଼ିଆ ପିଠା କେନ୍ତା ଲାଗୁଛେ ରେ? ଭଲ୍ ଲାଗୁଛେ? କି ହୁଁ ହୁଁ ଲାଗୁଛେ? ହୁଁ ହୁଁ ଲାଗୁଛେ, ଭଲ୍ ଲାଗୁଛେ? କେନ୍ତା ଲାଗୁଛେ ରେ ପୁରୀ? ଭଲ୍ ଲାଗୁଛେ। କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ହଁ। କାକାକେ ଦରକାର ବେଲେ କହ କମେଣ୍ଟରେ, ମୁଇଁ ପଠେଇଦେମି ମଡ଼ିଆ ପିଠା। ଆର୍ ଆମେ ମଡ଼ିଆ ଘନ ପଛେ ଥିଲା, ପଛେ ପଡ଼ିଗଲା ଘନ, ନେ ରେ ଘନ। କେନ୍ତା ଲାଗୁଛେ ଘନ, କହ ତ? କେନ୍ତା ଲାଗୁଛେ ରେ ପିଠା? ଭଲ୍ ଲାଗୁଛେ ଘନକେ। ଖ, ଖ, ଖ। ଚା ପାଏନ୍ କବାର୍ କାମ୍ ସରଲା କରି ଥିଲା କରି ନିକେ ଏଟା ଚିକେନ୍ ଟିକେ ଆନିଥିଲେ, ତ ଆମ ନନୀ ମାନେ ନିକେ ଚିକେନ୍ ପକୋଡ଼ା, ଚିକେନ୍ ପକୋଡ଼ା ବୋଲିକରି ଥତା ଥୁମା ହରବର କଲା କରି ନିକେ ଟିକେ ବାରି ଏଟା କର୍ନଫ୍ଲୋର୍ ଗୁଣ୍ଡ ଆରୁ ହଲ୍ଦି ମିର୍ଚା ଗୁଣ୍ଡ ଟିକେ ବାରି ଦେଇଦେନି, ଆର୍ ନିକେ ଟିକେ ଦୁଇ ତିନ୍ କଲି ଛାନି ଦେସି ବଇନି। ଆରୁ ଏଟାକେ ଛାନି ଛୁନା ଦଉଛେଁ, ଖାଏମୁ ଖାଏମୁ ବୋଇଲେ। ଛୁଆମନକେ ରାନ୍ଧି କରି ଆଗଲି ଟିକେ ଦେଇଦେଲେ ବଢ଼ିଆ ନାଗୁନି ତ, କଲ୍ କଲ୍ କରସନ୍ ଆମ ଘରେ। ତ ଇଟା ହେଇଗଲାନ ତାକର୍ଟା, ତ ଇଟା ଦେଇଦେମି ଆର୍ ଭାତ୍ ଦେଇଦେଲେ ସେମାନେ ଖାଏବେନ। ଆର୍ ହେତ୍କେ ମୁଇଁ ସୁସ୍ତା ମଟନ୍କେ ମୁଇଁ ରାନ୍ଧ୍ମି ବୋଲିକରି ମୁଇଁ ଏନ୍କେ ଦେଇଦେସି। ଇଆଡ଼େ ମୁଇଁ ମାଂସ ତ ରାନ୍ଧୁଛେଁ, ଆର୍ ଆମର୍ ନିହାରିକା ଇଆଡ଼କେ ରୁଟି ବନଉଛେ। ମା ଗୋ, ଜଲ୍ଦି ଜଲ୍ଦି ବନା, ଖାଏମା ବୋଲଛେ। ଆଗଲି ଖେଇ ଦେଇ କରି ଦେଖ, ଫେର୍ ନିକେ ଇଟା ରୁଟି ଖାଏବାର୍ ଲାଗି ବୁକୁରି ଆସ୍ କଲାନ। ମାଂସ ତୁନ୍ ହେଇ ସାରଲା କର୍ ମୁଇଁ ଇଟା ପୁରୀ ଦୁପଟ ଛାନି ଦେସି ବଇନି। ଆମର୍ ନନୀ ସକାଲେ ସ୍କୁଲ ଯିବା ତ, ଆଜ୍ ଅଛେ ରବିବାର, ସକାଲେ ପାଏଲେ ସୋମବାର ତ ସ୍କୁଲ ଯିବା। ପୁରୀ ଦୁପଟ ଛାନି ଦେଇଥିବ ବେଲେ ଇଟା ଭଲ୍ ଥିବା, ସକାଲ୍ ପୁରା ତ ବେଲେ ଖାଏବାର୍ ଯିବା, ନେଇକରି ଯିବା ବଇନି। ଆରୁ ଛାନି ଛୁନା ଦେସି, ସକାଲେ ଆଲୁ ଉଲା ଭାଜି ଦେମି ନା ବଇନି। ଆରୁ ଇଟା ବନେଇ ବୁନା ପୁରୀ ତ ବନା ସରିଗଲା। ତ ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟରେ ଜଣାବ, ଆରୁ ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବ। ତ ଆଜିର୍ ଲାଗି ଏତ୍କି ହିଁ ରହୁଛୁଁ। ଜୁହାର୍, ଜୟ ମା ସମଲେଇ। ଆମେ ବି ଖାଏସୁନ, ଖୁବ୍ ବେଲ୍ ହେଇଗଲାନ, ଆଜି ଟିକେ ଲେଟ୍ ହେଇଗଲା। ତ ଫେର୍ ନେକ୍ସଟ ଭିଡିଓରେ ଦେଖା ହେମା।